ସମ୍ବଲପୁରର ବିଶ୍ୱପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା। ମହାଦେବ ଆର୍ ମା ପାର୍ବତୀଙ୍କର ବିହାଘର ଲାଗି ଉତ୍ସବ ମୁଖର ହେଇଛେ ସମ୍ବଲପୁର ସହର। ବର କନ୍ୟା ସାଜି ବିହା ହେବେ ମହାଦେବ ଆର୍ ମା ପାର୍ବତୀ। ବିହାଘର ସରଲା ପରେ ନଗର ପରିକ୍ରମା କରବେ ଆଉ ଭକ୍ତମାନକୁ ଦର୍ଶନ ଦେବେ। ଇ ବିହାଟା ରୀତିନୀତିରେ ହେଇଥିସି। ଇ ବଛର ଠାକୁରପଡ଼ାର ଗୁପ୍ତେଶ୍ୱର ବାବା ବିହା ଲାଗି ପାର୍ବତୀଙ୍କର ପିତାମାତା ହେଇଛନ୍ ବରେଇପାଲି ପାଞ୍ଚଗଛିଆର ଶଶାଙ୍କ ଶେଖର ପ୍ରଧାନ ଆଉ ସୁମନ ପ୍ରଧାନ। ନମସ୍କାର, ମୋ ନାଁ ହଉଛେ ଶଶାଙ୍କ ଶେଖର ପ୍ରଧାନ। ଆଉ ଏଥର ଆମେ ଗୁପ୍ତେଶ୍ୱର ବାବା ଯେନ୍ ଅଛନ୍ ଠାକୁରପଡ଼ା, ତାଙ୍କର୍ ପାର୍ବତୀଙ୍କର ମାତା ପିତା ହେଇଛୁ ଆମେ ଏଥର। ଆଉ ଆମର୍ ଘରଟା ହଉଛେ ଏଇଟା ପାଞ୍ଚଗଛିଆ, ବରେଇପାଲି। ଇହାଦେ ଯେନ୍ତା ବିହାଘର ଗୁଟେ ହେସି, ସେନ୍ତା ଆମେ ଗୁଟେ ସବୁ ଜାଗାରେ ଆମର୍ ନେଉତା ଦିଆ ହେଲାନ। ଆମେ ରାଣେଶ୍ୱର ରାମଚଣ୍ଡୀ ଦେବୀଙ୍କୁ ନେଉତା ଦିଆ ହେଲାନ, ସବୁ ମନ୍ଦିରେ ଦିଆ ହେଲା, ତାପରେ ମାମୁଁ ଘରମାନଙ୍କୁ ଦିଆ ହେଲା। ଏବେ ତାପରେ ସମସ୍ତଙ୍କୁ ଯେନ୍ତା ଡକା ହେସି, ଆମେ ସବୁ ଡକା ହେଇଛେ ସମସ୍ତଙ୍କୁ। ତାପରେ ଯେନ୍ତା ବରାତି ହେବେ, ବରାତ କରାହେବା, ବରାତି ଲାଗି ସବୁ ପ୍ରିପାରେସନ୍ କରାହେଇଛେ। ତାପରେ ଆପଣଙ୍କର ଛାଡ଼ି ଯିବାର୍ ଲାଗି ଯେନ୍ତା ଯାଏସନ୍, ସବୁ ପ୍ରିପାରେସନ୍ କରାହେଇଛେ। ଏନ୍ତା ଆମର୍ ରନ୍ଧା ବଢ଼ା ହେବା, ସେଥିରେ ଆପଣଙ୍କର 1000 ଲୋକଙ୍କର ଆୟୋଜନ କରାହେଇଛେ କି ମାନେ ଯେନ୍ ବରାତିରେ ଖାନା ପିନା ହେବା ବୋଲିକିନା। ତାପରେ ଆର ଦିନ ଯେନ୍ 11 ତାରିଖ ଆସବେ ଦେଖି ମହାପ୍ରଭୁଙ୍କର ଯେନ୍ ଦର୍ଶନ କରବେ, ତାର୍ ଲାଗି ବି ପ୍ରସାଦ ସେବନର ବ୍ୟବସ୍ଥା କରାହେଇଛେ। 500ରୁ 1000 ଲୋକ ଭିତରେ କରାହେଇଛେ ସେଇଟା ବି। ପାର୍ବତୀଙ୍କୁ ଝିଅ କରି ପାଇବାଟା ବହୁତ ଭାଗ୍ୟର କଥା ଏ। ସେ ସୌଭାଗ୍ୟ ଏଥର ଆମକୁ ମିଲିଛେ। ଆମେ ବହୁତ ଖୁସ୍ ଅଛୁ ସମସ୍ତେ। ଗଲା ବର୍ଷ ନନପଡ଼ାର ଦେଖିଥିଲୁ ଆମେ, ତ ଇଚ୍ଛା ହେଲା କରବାର୍ ଲାଗି, ତ ଆମକୁ ମିଲିଗଲା କରବାର୍ ଲାଗି। ସବୁ ଅଳଙ୍କାର ମାନେ ଘିନଲୁନ, ବାସନ କୁସନ ଘିନଲୁନ, ଖଟ୍ ଆନଲୁନ, ଭୁଗଲି ଘିନଲୁନ, ସବୁ ସାମାନ ଘିନଲୁନ, ଆଉ କିଛି କିଛି ବାକି ଅଛେ ଘିନବାର୍ ଲାଗି, ଆନବାର୍ ଲାଗି। ଇ ବର୍ଷ ଆମେ ଏଟା ଶୀତଳ ଷଷ୍ଠୀଟା ଆମର୍ ଘରେ ହିଁ ଜଗତ ଜନନୀ ମାତା ପାର୍ବତୀଙ୍କୁ ଗୁଟେ ଆମର୍ ପୁଅ ବୋହୂ କନ୍ୟା ରୂପେ ପାଇଛନ୍। ତ ଇତାନୁ ଗୁଟେ ବଡ଼୍ କଥା ଆମର୍ ଲାଗି କିଛି ନାଇଁନ। ଆମେ ବହୁତ ଦିନୁ ଗୁଟେ ଭାବିଥିଲୁ ଯେ ଏନ୍ତା ଗୁଟେ କାର୍ଯ୍ୟକ୍ରମଟେ ଆମକୁ କେନ୍ତା କରି ମିଲତା ବୋଲିକରି ବହୁତ ଦିନୁ ଗୁଟେ ଆଶାଟେ ଥିଲା। ତ ଇ ବର୍ଷ ଗୁଟେ ହଠାତ୍ ଆମକୁ ଗୁଟେ ସୁଯୋଗ ପାଇଲୁ। ତ ଆମେ ଚାହିଁଲୁ ଯେ ଆମର୍ ସେ ପୁଅ ବୋହୂ ମାନେ ହେଲେ ବସୁନ୍, ଆଉ ଆମେ ତ ମାତାଙ୍କୁ ଗୁଟେ ନାତିନ୍ ହିସାବରେ ବି ପାଇଛୁଁ ଏଥର, ବହୁତ ଖୁସିର କଥା ହଉଛେ ଆମକୁ। ତ ଆଉ ସେଥିର୍ ଲାଗି ବହୁତ ଗୁଟେ ଆୟୋଜନ ଆମକୁ କରବାକେ ପଡ଼ିଛେ, ଆଉ କର୍ମୁ ବି ଯେତ୍କି ଆମକୁ ଦରକାର ପଡ଼ବା। ସେଥିର୍ ଲାଗି ଆମେ ସବୁ କଂସା ବାସନ, ସୁନା ରୂପା ସବୁ କିଣାକିଣି ହେଇଗଲାନ। ବିହା କାର୍ଡ଼ ବି ଆମେ ସବୁ ଆଣିକରି ହଲ୍ଦି ଲଗେଇକରି ପହେଲା ଆମେ ମା ସମଲେଶ୍ୱରୀଙ୍କୁ ଦିଆହେଲା, ତା ରଣେଶ୍ୱର ରାମଚଣ୍ଡୀଙ୍କୁ ଦିଆହେଲା। ତାପରେ ଆମେ ଆମର୍ ସବୁ ମାମୁଁ ଘରମାନଙ୍କୁ ତାଙ୍କର୍ ପ୍ରାୟ କାର୍ଡ଼ ବଣ୍ଟା ସରି ଆସ୍ଲାନ। ଆଉ କିଛି ବାକି ଅଛେ, ଏଟା ବି ଆୟୋଜନ ଲାଗିଛେ କାର୍ଡ଼। ଇ ଏରିଆରେ ଆମର୍ ଏଟା ପ୍ରଥମ ହଉଛେ, ତେଣୁ ଆମର୍ ଯେନ୍ କଲୋନୀ ଅଛନ୍, ଇ ବାସିନ୍ଦା ମାନେ ବି ବହୁତ ଖୁସି ଅଛନ୍ ଏଛେନ୍କା। ସମସ୍ତେ ବି ଲାଗି ପଡ଼ିଛନ୍ କେନ୍ତା କରି ମାନେ ବହୁତ ସୁରୁଖୁରୁରେ ହେଇଯାଉ। ତାର୍ ଲାଗି ଗୁଟେ ଭଜନ ସନ୍ଧ୍ୟାର ବି ଆୟୋଜନ କରାହେଇଛେ। ସେମାନେ ସନ୍ଧ୍ୟା 8 ବଜେରୁ ରାତିର୍ 11 ବଜେ ତକ୍ କରବେ। ତେଣୁ ବର୍ତିଆ ଆସବେ ମାନେ ରାତିରେ ପ୍ରାୟ 12-1 ବଜେକେ। ସେନୁ ଆମର୍ ଭୋଜନ କାର୍ଯ୍ୟକ୍ରମ ଲାଗି ପ୍ରସାଦ ସେବନ ଅଛେ। ତାପରେ ବର୍ତିଆ ମାନଙ୍କର ବି ପ୍ରାୟ 2000 ମାନେ ଆସବାର ଯୋଜନା ରହିଛେ, କମିଟି ତରଫରୁ ଯାହା ଆମକୁ ସୂଚନା ଦେଇଛନ୍। ତ ତାକର୍ ଲାଗି ବି ସବୁ ଆୟୋଜନ ହେଇଛେ। ପ୍ରାୟ ସବୁ ପ୍ରସ୍ତୁତି ଗୁଟେ ଭଲ୍ ହିସାବରେ ଏବେ ଚାଲିଛେ। ଆଉ ଆମକୁ ବହୁତ ଗୁଟେ ଖୁସି ଲାଗୁଛେ ଯେ ଏଇ ଜିନିଷଟା ଆମେ ଇ ବର୍ଷ କରିପାରୁଛୁଁ ମା'ଙ୍କର କୃପାରୁ। ବିହାଘର ଲାଗି ସବୁ ଖଞ୍ଜି ରଞ୍ଜି ସାରଲେନ କନ୍ୟା ପିତାମାତା। କପଡ଼ା ଲତା, ସୁନା ରୂପା, କଂସା ପିତଲ, ଭୁଗା ଟୁପା, ଖଟ୍ ପିଢ଼ା ସବୁ ଖଞ୍ଜି ରଞ୍ଜି ସାରଲେନ। ବନ୍ଧୁ ବାନ୍ଧବ, ଲୋକ୍ ବାଗ୍ ମାନଙ୍କୁ ନିଉତା ଭି ଦେଲେନ। ଇହାଛିନ୍ ଗୁଟେ ଉତ୍ସବର ମାହୋଲ ଦେଖବାର୍କେ ମିଲୁଛେ ସମ୍ବଲପୁରନେ। ବହୁତ ଖୁସି ଲାଗୁଛେ, ଆଉ ଆମର ବହୁତ ସୌଭାଗ୍ୟ ବୋଲିକରି ଆମେ ମନେ କରୁଛୁ। ଆଉ ମାତା ପାର୍ବତୀଙ୍କୁ ଆମେ ନାତେନ୍ ହିସାବରେ ଗ୍ରହଣ କରିଛୁଁ। କନ୍ୟାଦାନ ଦେବାର୍ ଲାଗି ବହୁତ ଇଚ୍ଛା। ଯାହା ଆମର ତ ଦୁଇ ପୁଅ, ଆଉ ପୁଅର ବି ଦୁଇଟା ପୁଅ, ତ କନ୍ୟାଦାନ ଦେବାର୍ ଲାଗି ଆମେ ବହୁତ ଇଚ୍ଛା କରିଥିଲୁ। ଆଉ ମାତା ପାର୍ବତୀ ଆମର ଇଚ୍ଛାକେ ପୂରଣ କଲେ, ବହୁତ ଖୁସି ଲାଗୁଛେ। ମୋର୍ ନାଁ ସମ୍ବିତ ଶେଖର ପ୍ରଧାନ। ଆମେ ଗୁଜୁରାଟରେ କାମ୍ କରସି, ଜବ୍ କରସି। ଇନୁ ମାତାଙ୍କର୍ ଲାଗି ଗୁଟେ ବଢ଼ିଆ ଆମର୍ ସୁଯୋଗଟେ ମିଲଲା। ଆୟୋଜନ ସବୁ ସରି ଆସଲାନ। ବିହାଘର ନେଇ ଯିବା, ବିହାଘର ସମସ୍ତଙ୍କୁ ନେଇ ଗଲୁନ, କାର୍ଡ ବଣ୍ଟା ସରଲାନ। ଆଉ ସେନୁ ଆୟୋଜନ ସବୁ ଘିନା ଘୁନି ସବୁ ସରଲାନ, ସବୁ ଟେଣ୍ଟ କାମ୍ ବି ସରଲାନ। ଖାଲି ପୂଜା ଦିନକେ ଆମର୍ ଅପେକ୍ଷାରେ ରହେଲୁ। ମୁଇଁ ନନ୍ଦିତା ପ୍ରଧାନ, ମୁଇଁ ତା ମା'ଙ୍କର କାକି ଲାଗମି। ମତେ ଇଟା ବହୁତ ଖୁସି ଲାଗୁଛେ ଯେ ଜଗତ୍ ଜନନୀ ମାତା ପାର୍ବତୀ ମୋର୍ ବି ଝିଅ ହିସାବେ, କାକି ଯେହେତୁ ହେମି ତ ମୋର୍ ଗୁଟେ ଝିଅ ହେଲେ, ସେ ମୋର୍ ଗୁଟେ ଇଟା ଝିଅ ଅଛେ, ସେଟା ମୋର୍ ବଡ଼୍ ଝିଅ ହିସାବେ ମୁଇଁ ପାଇଲି। ମୁଇଁ ବହୁତ ବହୁତ ଖୁସି ଅଛେ, ଏତ୍କି ଖୁସି ଅଛେ ଯେ ମୁଇଁ କାହାକେ ବ୍ୟାଖ୍ୟା କରି ନାଇଁ ପାରେ। ଆଉ ଆମର୍ ବିହାଘର୍ ଲାଗି ସବୁ ଜିନିଷ ପତ୍ର ସବୁ କିଣା ବିକା ସରଲାନ, କାର୍ଡ ବଣ୍ଟା ବି ସରଲାନ, ସବୁ ଜିନିଷ କିଣା ସରଲାନ। ଆଉ ଖାଲି ଆମେ ଅପେକ୍ଷା କରିକି ରଖିଛୁଁ ଯେ କେଭେ ମାତା ଆମର୍ ଘରକେ ଆସବେ ବୋଲିକରି, ଆସିକରି ଫେର୍ ଆମେ ତାଙ୍କୁ କେଭେ ବିହା କରମୁ। ଆଉ ଦେବାଧିଦେବ ମହାଦେବ ଆମର୍ ଘରକେ ଜ୍ୱାଇଁ ହିସାବେ ଆଇବେ, ତାନୁ ବଡ଼ ଆଉ ଆମର୍ ଲାଗି କିଛି କଥା ନାଇଁନ। ଧୁତି ଗାମଛା ସବୁ ଘିନା ହେଲାନ, ମା'ଙ୍କର୍ ଲାଗି ପାଟ ବି ଘିନା ହେଲାନ, ଶାଢ଼ୀ ବି ଘିନା ହେଇଛେ, ସୁନା ରୂପା ବି ହାର ଘିନା ହେଇଛେ ମା'ଙ୍କର୍ ଲାଗି। ଆଉ ଭଗବାନଙ୍କର୍ ଲାଗି ଚେନ୍ ବି ଘିନା ହେଇଛେ, ଖୁରି ଗିନା ଘିନା ହେଇଛେ, ଗ୍ଲାସ୍, ଗଡୁ ସବୁ, ସବୁ ଯାହା ଯେତ୍କି ଆମର୍ ଗୁଟେ ଝିଅ ବିହା କଲେ ଯେତ୍କି ଜିନିଷ ଦରକାର୍ ହେସି, ସବୁ ସବୁ ଘିନା ହେଇଛେ ଆମର୍। ଆଉ ଭଗବାନଙ୍କର୍ ଇଚ୍ଛା ଯାହା ହେବା ସୁରୁଖୁରୁରେ ହଉ ବୋଲି ଆମେ ଚାହୁଁଛୁଁ ଆଉ କାର୍ଯ୍ୟଟା। ପୁରା ସମ୍ବଲପୁର ସହରନେ ଏବେନୁ ଲାଗି ରହେଲାନ ଷଷ୍ଠୀ ଯାତ୍ରା ଲାଗି ଭିଡ଼। ଅପେକ୍ଷା ରହେଲା ବାବା ମହାଦେବ ଆର୍ ଜଗତ୍ ଜନନୀ ମା ପାର୍ବତୀଙ୍କର ସେହି ବିହାଘରକେ।